ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଦେଖୁନ୍, ଏଜକା ମୁଇଁ ଆପଣମାନଙ୍କର ସାଙ୍ଗେ ଗୁଟେ ନୂଆ ରେସିପିଟେ ସେୟାର କରମି। ଏଟା ନୂଆ ତ କୁହାନି ଯେ, ତ ଘରୋଇ ହିସାବେ ଆପଣମାନେ ଯେନ୍ତା ରାନ୍ଧସନ୍, ତ ହେଟା ଦେଖୁନ୍। ଇଟା ସଜନା ଛୁଇଁ, ଯେନ୍ଟା କି ଆମର୍ ଆଡ଼େ କୁହାଯାଏସି ମୁନଗା। ତ ଦେଖୁନ୍, ଇଟା ମୁଇଁ ବେଶୀ ବଡ଼୍ ସାଇଜ୍ କି ଛୋଟ୍ ସାଇଜ୍‌ରେ ନି କାଟି, ମିଡିୟମ୍ ସାଇଜ୍‌ରେ କାଟିଛେଁ। ଆଉ ଇଟା ତାର୍ ସାଙ୍ଗେ ଦିଆହେଇଛେ ଆଲୁ। ଆପଣମାନେ ତ ଜାନିଥିବେ, ଯେନ୍ସି ବି ହଉ, ଭଜା ହଉ ୟା ତରକାରୀ ହଉ, ତ ଆଲୁ ବିନା ନି ହୁଏ। କେତେଟା ଜିନିଷ୍‌ରେ ଆଲୁ ଦିଆଯାଏସି ଆଉ କେତେଟା ଜିନିଷ୍‌ରେ ଦିଆ ନି ଯାଏ। ତ ଇଟା ଦେଖୁନ୍, ମୁଇଁ ଭଲ୍ କରି ଧୁଇ ଦେଇଛେଁ। ଆଉ ଇଟା ଗୁଟେ କଢ଼େଇରେ ଦେଖୁନ୍, ପେନ୍‌କେ ଗରମ୍ ହେବାର୍ ଲାଗି ରଖିଦେଇଛେଁ। ଦେଖୁନ୍, ଇଟା ପେନ୍ ମୋର୍ ଗରମ୍ ହେଇଗଲାନ। ତ ଇହାଦେ ଆମେ କାଣା କର୍ମା, ଯେନ୍ ମୁନଗା ଆଉ ଆଲୁକେ ଧୁଇକରି ରଖା ହେଇଥିଲା, ହେଟାକେ ଦେଇଦେମା ଚାଲୁନ୍। ଇଟା ଦେଖୁନ୍, ଦେଇ ଦଉଛେଁ। ଭଲ୍ କରି ଦେବେ, ନାହେଲେ ଗରମ୍ ପାଣି ଆପଣଙ୍କର୍ ଦିହିକେ ପଲେଇ ଆସ୍ବା। ତ ଦେଖୁନ୍, ଇଟା ମୁଇଁ ଭଲ୍ କରି ଦେଇ ଦଉଛେଁ। ଆଉ ଗୁଟେ ଜାଗାକେ ମୁଇଁ ଇହାଦେ ଢାପିଦେମି। ଢାପିଦେବେ, ଯେନ୍ତା କି ଭଲ୍ କରି ସିଝବା। ଦେଖୁନ୍, ଇଟା ସିଝିଗଲାନ, 4-5 ମିନିଟ୍ ଲାଗିଯାଏସି ସିଝବାର୍ ଲାଗି ଇଟା। ତାର୍ପରେ ଆମେ କାଣା କର୍ମା, ମସଲା। ଦେଖୁନ୍, ଏଥିରେ ଦିଆଯାଇଛେ ଜିରା, ଧନିଆ, ରସୁଣ, ଲଙ୍କା ଆଉ ସୋରିଷ ଦିଆଯାଇଛେ। ଇଟା ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ତାର୍ପରେ କାଣା କର୍ମା, ଦେଖୁନ୍, ଗୁଟେ କଢ଼େଇରେ ମୁଇଁ ତେଲ୍‌କେ ଗରମ୍ କରିଦେଇଛେଁ। ତେଲ୍ ଗରମ୍ ହେଇସାରଲାନ, ଆଉ ଯେନ୍ ବଟା ମସଲା ଥିଲା, ହେଟାକେ ମୁଇଁ ଦେଇ ଦଉଛେଁ। ଦେଖୁନ୍, ଯେନ୍ ବାଟିକରି ରଖା ହେଇଥିଲା। ତାର୍ପରେ ଆମେ କାଣା କର୍ମା, ଭଲ୍ କରି ଟିକେ ଘାଣ୍ଟି ଦେମା। ଦେଖୁନ୍, ଭଲ୍ କରି ଘାଣ୍ଟି ଦେବେ। ତାର୍ପରେ ଆମେ ତିନ୍ ଚାର୍ଟା ଟମାଟୋ ଦେଇଦେମା, କାଟି କରି ଇଟା ମୁଇଁ ଦେଇ ଦଉଛେଁ। ମୁନଗା ଆଲୁ ତରକାରୀରେ ଟମାଟୋ ନି ଦେଲେ ଭଲ୍ ନି ଲାଗେ। ଚାର୍ ପାଞ୍ଚଟା ଦେଲେ ବି ଚଲବା, ଆପଣମାନେ ଯେତେ ଦେଇପାରନ୍। ଇଟା ଦେଖୁନ୍, ଇହାଦେ ମସଲାକେ ଟିକେ ଭଲ୍ କରି ଭାଜିଦେମା। ତାର୍ପରେ ଆମେ ଇହାଦେ ହଲ୍ଦି ଦେଇଦେମା। ବେଶୀ ମୁନଗା ଆଲୁ ତରକାରୀରେ ବେଶୀ ମିର୍ଚା ମସଲା ୟା ଅଲଗା ମସଲା ମାନେ ଦେଲେ ଭଲ୍ ନି ଲାଗେ, ଟେଷ୍ଟି ନି ଲାଗେ। ତ କେନ୍ତା କରି ମୁଇଁ ଆପଣମାନଙ୍କୁ କମ୍ ମସଲାରେ ବନାବେ, ସେଟା ହିଁ ବତଉଛେଁ। ଦେଖୁନ୍, ଇଟା ଇହାଦେ ନମକ୍ ଦେଇଦେମା, ସ୍ୱାଦ ଅନୁସାରେ ଦେଇଦେମା। ଭଲ୍ କରି ଟିକେ ଇଟା ଭାଜିଦେମା। ଦେଖୁନ୍, ଇଟା ମସଲାକେ ଭଲ୍ କରି ଭାଜିଦେମା ଆଉ ଟମାଟୋକେ ଭଲ୍ କରି ବିଲେଇଦେମା, ଯେନ୍ତା କି ସେହି ସାଇଜ୍‌ରେ ନି ରହେ, ଭଲ୍ କରି ବିଲେଇ ଦେଲେ। ଦେଖୁନ୍, ଇଟା ମସଲା ରେଡି ହେଇଗଲାନ। ଭଲ୍ କରି ଟିକେ ଭାଜିଦେବେ, ନାହେଲେ ମସଲା ମସଲା ଲାଗ୍ସି। ତାର୍ପରେ ସିଝା ହେଇଥିବା ମୁନଗା ଆଲୁକେ ଦେଇଦେମା ସେଥିରେ। ଦେଖୁନ୍, ଇଟା ସେଥିରେ ଦେଇକରି ମୁଇଁ ଭଲ୍ କରି ଇଟା ମିଶେଇ ଦଉଛେଁ। ଆଉ ସେଥିରେ କାଣା କରବେ, ପେନ୍ ଟିକେ ଦେଇଦେବେ, ଭଲ୍ କରି ହେବା ସେଟା। ଆଉ ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌କେ ନୂଆ ଦେଖୁଛନ୍, please like, share and subscribe କରିଦେବେ। ସବସ୍କ୍ରାଇବ୍ କରବାର୍ ଲାଗି ହେଲେ ଆପଣମାନେ ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଆଉ ଯେନ୍ତା କି ମୋର୍ ନୂଆ ନୂଆ ଭିଡ଼ିଓ ଆସ୍ବା, ଆପଣମାନେ ଦେଖିପାରବେ। ତାର୍ପରେ ମୁଇଁ ଧନିଆ ପତର୍ ଦେଇ, ଦେଖୁନ୍, ଇଟା ରେଡି ହେଇଗଲାନ ମୁନଗା ଆଲୁ ତରକାରୀ, ବହୁତ ଇଜି। ରହୁଛେଁ, ଜୟ ଜଗନ୍ନାଥ।